ନମସ୍କାର, ଜୟ ମା ସମଲେଇ। ଆପଣମାନଙ୍କୁ କୋଶଲ ଟ୍ୟାଲେଣ୍ଟର ଆଉ ଗୁଟେ ଫ୍ରେଶ ଏପିସୋଡରେ ବହୁତ ବହୁତ ସ୍ୱାଗତ ଜଣାଉଛୁ। ବନ୍ଧୁମାନେ, ଆପଣମାନେ ତ ଆମର ଇ କୋଶଲ ଟ୍ୟାଲେଣ୍ଟ ୟୁଟ୍ୟୁବ ଚ୍ୟାନେଲରେ ବହୁତେ କବିତାମାନେ ଦେଖି ସାରିଥିଲେ। ଆଉ ଇତାର ଆଗରୁ ଆପଣମାନେ ଗୁଟେ କବିତାଟେ ଦେଖିଥିଲେ, ଯେନ୍ଟା କି ଭେଲାସାଗର ଲୁହା ଦାଦାଙ୍କର ତାଙ୍କର କବିତା, ଯେନ୍ଟା କବିତାର ନାଁଟା ଥିଲା ମାଇଝି ଗଲା ଘୁଏଁତା କରି। ସେ କବିତାର ତାର ପାର୍ଟ 2ଟା ଆମେ ଆପଣଙ୍କର ପାସ୍କେ ନେଇକରି ଆସୁଛୁ। ତ ଚାଲୁନ୍, ତାର ପାର୍ଟ 2 କବିତାଟା ଏଖା ଦେଖି ପକାମା। ଆପଣମାନେ ଯଦି ତାର ପାର୍ଟ 1 କବିତା ଯଦି ନାଇଁ ଦେଖବାର ବେଲେ ଆମେ ଡିସ୍କ୍ରିପସନରେ ଲିଙ୍କଟା ଦେଇ ଦେଇଛୁ, ଆପଣମାନେ ପାର୍ଟ 1 କବିତାଟା ବି ଦେଖି ପକାବେ ଯେ, ତାରପରେ ଏଖା ଆପଣଙ୍କୁ ଇ କବିତାଟା ଭଲ୍ ଲାଗବା। ଆଜ୍ଞା ନମସ୍କାର। ଆଜି ମୁଇଁ ମାଝି ଗଲା ଘଏଁତା କରିର ପାର୍ଟ 2 ନେଇକରି ଆସିଛେଁ। ନମସ୍କାର। ହେଲେ ଟିକେ ଅସୁବିଧା, ହେଲେ ଟିକେ ଅସୁବିଧା ପଏସା ପତର୍, ମାଝି ପଠେଇ ଦେସି କମ୍ପାନୀ, ଲାଡ଼୍ ଗେଲ୍ କରି ଭୁର୍ତେ ସୁର୍ତେ କରି, ଲାଡ଼୍ ଗେଲ୍ କରି ଭୁର୍ତେ ସୁର୍ତେ କରି, ତାର୍ ମନ୍କେ ନେସି ସେ ଘିନି। ଇଟା କର୍ମା, ସେଟା କର୍ମା, ଇଟା କର୍ମା, ସେଟା କର୍ମା, କେତେ କର୍ସି ସେ ବାହାନା। ତମ୍କୁ ଛାଡ଼ି ମୁଇଁ ବଚି ନାଇଁ ପାରେ, କେନ୍ତା ରହେମି ଗୋ ମୋର୍ ସୁନା। ବତର୍ ହେଇଯାଏସି ତାହାକେ, ବତର୍ ହେଇଯାଏସି କହେବାକେ ତାହାକେ, ମୋବାଇଲ୍ ଫୋନ୍ ଘିନି ମାଗ୍ସି, ଘଏଁତା ଠାନେ କମ୍ କଥା ହେସି ଲେକିନ୍ ତାର୍ ସାଇଟ୍ ଲଭର୍ ଠାନେ ବେଶୀ। ଘଏଁତା ଫୋନ୍ କଲେ ମାହେଝିକେ, ଘଏଁତା ଫୋନ୍ କଲେ ମାହେଝିକେ, ମାହେଝିର୍ ଫୋନ୍ ସବୁବେଲେ ବିଜି, ବାପା ସାଙ୍ଗେ କଥା ଲାଗୁଥିନି ହୋ, ତାକର୍ ଦେହ ପରେ ଖରାପ୍ ଆଜି। ବିଶ୍ୱାସ୍ କରି ସେ ମାହେଝିର୍ କଥା, ବିଶ୍ୱାସ୍ କରି ସେ ମାହେଝିର୍ କଥା, ନାଇଁ କହେ ସେ କିଛି, ହେଲେ ଇ ମାହେଝି ଅଲଗା ଲୋକର୍ ସାଙ୍ଗେ କଥା ହେଉଛେ ହସି ହସି। ବେଡ଼ା ବନାଲାନ ଘଏଁତାକେ କେତେ, ବେଡ଼ା ବନାଲାନ ଘଏଁତାକେ କେତେ, ହେଲେ ନାଇଁ ପାରୁ ସେ ଜାନି, ପଏସା ପଠାଲେ ସେ ଆଏସ୍ କରୁଛେ, ନୂଆ ଜିନିଷ୍ ପତର୍ କେତେ ଘିନି, ନୂଆ ଜିନିଷ୍ ପତର୍ କେତେ ଘିନି। ଘରକେ ଆସ୍ଲେ ଫିରି ଘଏଁତା, ମାଝି ପଚରାସି କେନ୍ତା। ଘରକେ ଆସ୍ଲେ ଫିରି ଘଏଁତା, ମାଝି ପଚରାସି କେନ୍ତା, ଏତେ ଜଲ୍ଦି କାଏଁ ଯେ ପଲେଇ ଆସ୍ଲ ହୋ, ଆର୍ ଦିନେ ଦୁଏ ରହିଥିଲେ ଭଲ୍ ହେଇଥିତା। ଅଲଗା ଅଲଗା ଲାଗୁଛେ, ଅଲଗା ଅଲଗା ଲାଗୁଛେ ତାର୍ କଥାବାର୍ତ୍ତା ସବୁ, ଘଏଁତା କଲା ଅନୁମାନ, ମୋବାଇଲରେ ଆର୍ କାହାକେ କହୁଛେ, I love you, I love you ଜାନ୍। ସବୁ କଥା ସୁର୍ ପାଏଲାକେ ସେ ପିଲା, ସବୁ କଥା ସୁର୍ ପାଏଲାକେ ସେ ପିଲା, ମାଝି ଘରେ ଆଉ ନାଇଁ ରହେଲା। ଘଏଁତା ଥାଉ ଥାଉ ଆଉ ଗୁଟେ ଫେର୍ ମାଝି ଘଏଁତା କରିଗଲା, ମାଝି ଘଏଁତା କରିଗଲା। ନମସ୍କାର। ତ ଆପଣମାନେ ଇ କବିତାର ଯେନ୍ଟା ଦୁଇଟା ପାର୍ଟ 1 ଆଉ ପାର୍ଟ 2 ଦେଖିଲେ, ଇ କବିତା ଦ୍ୱାରା ଆପଣମାନେ କାଣା ଶିଖି ପାରୁଛନ୍ ପ୍ରକୃତରେ, ତ ଆମକୁ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆପଣମାନେ ବି ଯଦି କବିତାମାନେ ଆମକୁ ପଠାବାକେ ଚାହୁଁଛନ୍ ବେଲେ, ଆପଣମାନେ ଆମର ସ୍କ୍ରିନ୍ରେ ଆମର ହ୍ୱାଟ୍ସଆପ୍ ନମ୍ବରଟା ଦେଖିପାରୁଥିବେ, ଆମକୁ ହ୍ୱାଟ୍ସଆପ୍ କରବେ। ଆଉ ଆମର ଇ ସମ୍ବଲପୁରୀ କଳା ସଂସ୍କୃତିକେ ବଢ଼ାବାର ଲାଗି, ଆଗକୁ ନେବାର ଲାଗି ଏଇଟା ଗୁଟେ ଆମର ଛୋଟ ପ୍ରୟାସଟେ। ଇ ପ୍ରୟାସକେ ବି ଆପଣମାନେ ସଫଳ କରବେ ଆମର ଆଶା ଆଉ ଭରସା। ନମସ୍କାର, ଜୟ କୋଶଲ, ଜୟ ମା ସମଲେଇ।